କର ଦୟାବତୀ, କରୁଛି ମା ଅଳି। ଏ ନାଟ୍ୟ ମଞ୍ଚରେ ଆସ, ଏ ନାଟ୍ୟ ମଞ୍ଚରେ ଆସ, ସରାଗରେ ଚାଲି। ଜୟ ମା ବୁଣ୍ଡେଲ ଦେବୀ ମାଉଲି। ତ ଭାବୁଛେଁ, ତ ଦୁନିଆରେ ତ ଯାହା ଚାଲିଛେ, ତାକେ ନେଇକିନା ଆଉ ଟିକେ କେନ୍ତି କରି ସରସ ସୁନ୍ଦର କରି ବନେଇ ପାରମା କଥା। ଫୁଲକୁ ଭମର ଦେଖ କେତେ ଭଲ ପାଉଛି। ଶ୍ରୀ ନୀଳକନ୍ଦରେ ବିରାଜି ଠାକୁରେ, ଦୁଃଖ ନେଉ ଅଛି ହରି। କି କହିବି ଅତୀତର ଦୁଃଖ କାଳି। ରୂପସୀ ରୂପମୟୀ ରାଜନନ୍ଦିନୀ, ପ୍ରେମ ଜାଳରେ ମତେ ଫସାନା ତୁହି, ଫେରି ଯାଅ ଲୋ ରୂପସୀ ପ୍ରେମ ପାଗେଳି। ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ଗୋଟେ ଶୁଭର ଦିନ, ଆଜି ଗୋଟେ ଖୁସିର ଦିନ। ଆଉ ଆଜି ଆମେ ଯେନ୍ଟାକି ଜୁନାଗଡ଼ ବ୍ଲକ ଭତ୍ରା ଡ୍ୟାମ୍ ପାଖକେ ଆମେ ପଲେଇ ଆସିଛୁ। ଆଉ ସେ ଜାଗାରେ ଆମର ଜଣେ ଗୋଟେ ନାଟର ଗୋଟେ ବୈଠକ ବସିଛନ୍। ତ ସେ ନାଟକର ହିରୋ, ହିରୋଇନ୍ ତଥା ଯେନ୍କି ନୂଆ ନୂଆ କଳାକାରମାନେ ଆଉ ଅନେକ ନାଟର ଆସିକରି ମାନେ ଗୋଟେ ଜାଗାରେ ଜମା ହେଇକରି ସେମାନେ ଗୋଟେ ବୈଠକ ଆଜି ରଖିଛନ୍। ତ ଭିଡ଼ିଓରେ ଲାଗି ରହିଛନ୍। ଆଉ ଏଟା ମୁଇଁ ଦେଖାବି, ଆପଣ ଦେଖୁନ୍, ଯେନ୍ଟାକି ନୌକା ବିହାର ଭତ୍ରା ଡ୍ୟାମ୍ ସିନ୍ର ଭିଜୁଆଲଟା। ଆଉ ଏ ଭିଜୁଆଲ ପାଖରେ ଏକା ଆମର ପାଖେ ଅଛନ୍। ଆଜି ଯେନ୍ଟାକି ରବିବାର ଅଛେ, ଏଟା ଆଜି ତାରିଖ ହେଲା, ଆଜି ତାରିଖ 11 ତାରିଖ, 1 ମାସ, 2026। ଏନେ ବହୁତ ସଂଖ୍ୟାରେ ଯେନ୍ଟା ଲୋକଟା ଭିଡ଼ଟା ରହିଛେ, ଆଉ ଗାଡ଼ି ଘୋଡ଼ା ବି ଜବର ଅଛନ୍। ଏନେ ଗୋଟେ ପିକନିକ୍ ସ୍ଥଳୀ ବି, ଆଉ ସେ ବିଷୟରେ ଟିକେ ଆମେ କିଛି ଜାଣମା। ତ ଆମର ଭିଡ଼ିଓରେ ଲାଗି ରହିଛନ୍। ଆମେ ଯେନ୍ ନାଟକଟା କେନ୍ ଆଜ୍ଞା ଏନେ ନାଟ୍ୟ ପରିଚାଳନା କରବେ, କେନ୍ ଆଜ୍ଞାଙ୍କର ବହି ଆଉ କେନ୍ କେନ୍ କଳାକାରମାନେ ଅଛନ୍, ସେ କଳାକାରମାନକେ ଦେଖବାର୍ ଲାଗି ଆପଣମାନେ ଟିକେ ଅନେଇଥିଅନ୍। ତ ତେବେ ଆସନ୍, ପ୍ରଥମ କରି ଆମେ ଦେଖମା ଆମର ଯେନ୍ଟାକି କିଛି ଝଲକ, ଆମର ପୂଜା ପାଠ ଯେନ୍ଟା ହଉଛେ, ସେ ଝଲକ ଟିକେ ଦେଖମା, କଳାକାରମାନ ସହିତ ଟିକେ ଟିକେ ସାକ୍ଷାତ କର୍ମା। ଗୁରୁ ସାକ୍ଷାତେ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ତ ଦର୍ଶକ ବନ୍ଧୁ, ଆମେ ଯେନ୍ଟାକି ଆମର୍ ନାଟ୍ୟ ଜଗତରେ ଚର୍ଚ୍ଚିତ ଗୁରୁ ଆମର୍ ଯେନ୍କି ସୁଧାଂଶୁ ଆଜ୍ଞା, ସେ ଆଜ୍ଞା ବି ଆଜି ଭତ୍ରା ଡ୍ୟାମ୍କେ ଆସିଥିଲେ। ମୁଇଁ ତ କହିଥିଲି ଆମର୍ ଭିଡ଼ିଓରେ ଲାଗି ରହିଛନ୍, କେନ୍ ଆଜ୍ଞା ଗୁରୁ ଆଜ୍ଞା ଆଉ କେନ୍ ଆଜ୍ଞା ନାଟ୍ୟ ପରିଚାଳନା କରବେ ଆଉ କେନ୍ କେନ୍ କଳାକାରମାନେ ଅଛନ୍, ସମସ୍ତଙ୍କୁ ଦେଖାମା ବୋଲିକରି ମୁଇଁ ଆପଣଙ୍କୁ କହିଥିଲି। କିନ୍ତୁ ଏବେ ଆମର୍ ସମ୍ମୁଖରେ ଯେନ୍ଟାକି ଗୁରୁ ଆଜ୍ଞା ଅଛନ୍, ତାଙ୍କଠାରୁ ତାଙ୍କର ପରିଚୟ ଟିକେ ନେମା ଆଉ ତାଙ୍କର ସହ ଟିକେ ଭଲ ମନ୍ଦ ଟିକେ କଥା ହେମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ଜୟ ମା ଲଙ୍କେଶ୍ୱରୀ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକ ବନ୍ଧୁମାନକେ। ହଁ, ମୁଇଁ ହେଲି ସୁଧାଂଶୁ ଶେଖର ବେହେରା ଆଜ୍ଞା। ଆଜ୍ଞା। ଘର ହେଲା ଜୁନାଗଡ଼, ଥାନା ଜୁନାଗଡ଼, ବ୍ଲକ ବି ଜୁନାଗଡ଼, ଆଉ ଡିଷ୍ଟ୍ରିକ୍ଟ କଳାହାଣ୍ଡି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଆଜି ଭତ୍ରା ଡ୍ୟାମ୍ରେ ବୈଠକଟା ହେଲା, ଆଜ୍ଞା। ତ କେନ୍ ଗାଁ ଲାଗି ବହି ଦେବା ଲାଗି, କେନ୍ କେନ୍ ମାନେ ବହି ଦେବା ଲାଗି ଆସିଥିଲେ, ସେ ବିଷୟରେ କିଛି କୁହନ୍ତୁ। ହଁ ଆଜ୍ଞା, ଏନିକେ ମୁଇଁ ଆସିଥିଲି ଆମର ଦେଦର ମା ବଣ୍ଡେଲ ସାଂସ୍କୃତିକ ଅନୁଷ୍ଠାନ। ସେ ଭାଇମାନେ ଯାଇକିନା ମୋର୍ ସହିତ କଥାବାର୍ତ୍ତା କଲେ। କଥାବାର୍ତ୍ତା କଲା ପରେ ମନୋନୀତ କଲେ ଆଉ ଗୋଟେ ବହି ସେମାନେ ସିଲେକ୍ସନ୍ କଲେ। ମୁଇଁ ତାଙ୍କୁ ଚାରି ପାଞ୍ଚଟା ବହି କହିଲି, ତ ସେ ଭିତରୁ ସେମାନେ ସିନ୍ଦୁର ବୋଧେ ମୋ ଭାଗ୍ୟରେ ନାହିଁ, ଏ ବହିଟା ସେମାନେ ସିଲେକ୍ସନ୍ କଲେ ଆଜ୍ଞା। ତ ଏନେ କେତେ ଆକ୍ଟର ଖଣ୍ଡେ ଦେଇଛନ୍ ଆପଣ? ଆକ୍ଟର ହାରାହାରି ଟୋଟାଲ 14 ଜଣ ହେବେ ଦାସୀମାନଙ୍କର ସହିତ। ଦାସୀମାନଙ୍କର ସହିତ 14 ଜଣ ହେବେ। ଆଜ୍ଞା। ଆଉ ନାଟ୍ୟ ପରିଚାଳନା କେନ୍ ଆଜ୍ଞା କରୁଛନ୍? ଆମର୍ ବିଏନ୍ ୟୁଟ୍ୟୁବ୍, ଯେନ୍ଟା କି ଆମର୍ ନରେନ୍ଦ୍ର ବେନିଆ, ନରେନ୍ଦ୍ର ବେନିଆ। ସେ ପରିଚାଳନା କରବେ। ଆଜ୍ଞା, ଆଜ୍ଞା। ଆଜ୍ଞା। ମାନେ ବହିଟା ଆପଣ ମାନେ କେତେ ମାତ୍ରାରେ ଦର୍ଶକକେ ଭଲ୍ ଲାଗ୍ବା, ସେ ବିଷୟରେ କିଛି ଆପଣ କୁହନ୍ତୁ। ହଁ, ନିଶ୍ଚୟ। ଦର୍ଶକ କାଁ ଯେ ନିହାତି ଗୋଟେ ରାଇଟର ଚାହେଁସି ସବୁବେଲେ କିଛି ନୂଆ ଉଦ୍ଭାବନ କରବା ଲାଗି ଆଉ କିଛି ଗୋଟେ ନୂଆ ଦେବାର୍ ଲାଗି। ତ ଭାବୁଛେ ତ ଦୁନିଆରେ ତ ଯାହା ଚାଲିଛେ, ତାକେ ନେଇକିନା ଆଉ ଟିକେ କେନ୍ତି କରି ସରସ ସୁନ୍ଦର କରି ବନେଇ ପାରମା। କଥାରେ ଅଛି, କହି ଜାଣିଲେ କଥା ସୁନ୍ଦର। ତ କାହାଣୀଟାକୁ, ହଁ, କାହାଣୀଟାକୁ ଆମେ ସେ ହିସାବରେ ମୋଟିଭ୍ ଦେଇକି ବନଉଛୁଁ, ଯେନ୍ଟାକି ଦର୍ଶକକେ ଆକୃଷ୍ଟ କରିପାରବା, ସେ ଭଳିଆ। ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ତ ଆମର ତ ବହୁତ ଗୁଡ଼ା କଳାକାରମାନେ ଅଛନ୍, ଆପଣଙ୍କ ପହଲା ଭେଟିଛୁଁ ଏବେ ବର୍ତ୍ତମାନ। ଆଜ୍ଞା। ତ କିନ୍ତୁ ଆମର ଦର୍ଶକ ବନ୍ଧୁମାନ ଲାଗି ଗୋଟେ କିଛି ଗୀତଟିଏ ଜାଣିଛନ୍ ବେଲେ, ଆପଣ ତ ଜଣେ ଗୁରୁ ବି, ଆପଣ ଅଭିନେତା ବି, ଆପଣ ଅନେକ ଜାଗାରେ ଆପଣକେ ଜାଣିଛନ୍ ଆମର ଦର୍ଶକମାନେ, ଯେନ୍ଟା କଳାପ୍ରେମୀମାନେ, ତ ସେ ବିଷୟରେ ଟିକେ ଗୀତ ଗୋଟେ ପଦ ଆମକୁ ଶୁଣାନ୍ତୁ। ନିଶ୍ଚୟ। ସେମାନେ କହିଥିଲେ ଯେ ଆମର ବଣ୍ଡେଲ ଯେ କି ଗ୍ରାମ ଦେବତୀ, ଆଜ୍ଞା। ତାଙ୍କର ବିଷୟରେ କିଛି ବର୍ଣ୍ଣନା ଗୋଟେ ମୁଇଁ ରଖବା ଲାଗି ଚାହୁଁଛେଁ। ଆଜ୍ଞା, ଆଜ୍ଞା। ଜୟ ମା ବଣ୍ଡେଲା, ଜୟ ମା ବଣ୍ଡେଲା, ମାଟି ମା ମାଉଲି। ଦୟା କର ଦୟାବତୀ, ଦୟା କର ଦୟାବତୀ, କରୁଛି ମାଉଲି। ଏ ନାଟ୍ୟ ମଞ୍ଚରେ ଆସ, ଏ ନାଟ୍ୟ ମଞ୍ଚରେ ଆସ, ସରାଗରେ ଚାଲି। ଜୟ ମା ବୁଣ୍ଡେଲା ଦେବୀ ମାଉଲି, ଜୟ ମା ବୁଣ୍ଡେଲା ଦେବୀ ମାଉଲି, ଜୟ ମା ବୁଣ୍ଡେଲା ଦେବୀ ମାଉଲି, ଜୟ ମା ବୁଣ୍ଡେଲା ଦେବୀ ମାଉଲି। ଦୀନହୀନ କିଞ୍ଚନ ତୋ ଚରଣ ଦାସ, ତୋର ଆଶ୍ରା କରି ମାଗୋ କରିଛି ସାହସ। ତୋର ଦୟା ହେଲେ ମାଗୋ ପଙ୍ଗୁ ଲଙ୍ଘେ ଗିରି, ଅନ୍ଧକୁ ବାଟ ଦେଖାଉ ମାଗୋ ଦିଗମ୍ବରୀ। ସାହା ହୁଅ ସର୍ବେ ଆସି, ସାହା ହୁଅ ସର୍ବେ ଆସି, ସୁଧାଂଶୁ ଗୁହାରି। ଜୟ ମା ବୁଣ୍ଡେଲା ଦେବୀ ମା ମାଉଳି, ଜୟ ମା ବୁଣ୍ଡେଲା ଦେବୀ ମା ମାଉଲି, ଜୟ ମା ବୁଣ୍ଡେଲା ଦେବୀ ମା ମାଉଲି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଯାହା ହଉ, ଆମ ଗୋଟେ ନୂଆ କଥା ଜାଣିପାରିଲୁ, ତା ସହିତ ଆମର ଦର୍ଶକ ବନ୍ଧୁମାନେ ଗୋଟେ ନୂଆ କଥାଟା ଜାଣିପାରିଲେ। ଆପଣ ଆଜି ଆମର ଦେଦର ଗାଁରେ ଗୋଟେ ନାଟର ମାନେ ଅନୁଷ୍ଠାନର ଗୁଟେ ଭାଇଚାରା ସୃଷ୍ଟି ହଉଛେ, ଆଉ ଗଢ଼ି ଉଠୁଛନ୍ ତାଙ୍କର୍ ଅନୁଷ୍ଠାନକେ। ଆଉ ସେନେ ଆପଣଙ୍କର୍ ବହି ଦେଇଛନ୍, ଆଉ ମାନେ ଯେନ୍କି ଆକ୍ଟର ମାନକେ ବି କିଛି ଅଛନ୍ ସେ ଜାଗାରେ ବି କହିଛନ୍। ତାହେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆମର ଦର୍ଶକ ବନ୍ଧୁମାନେ କାଣା କହିବେ ଆପଣଙ୍କର ବିଷୟରେ? ଠିକ୍ ଅଛି। କଳାହାଣ୍ଡି ହେଲା ଗୋଟେ କଳାର ହାଣ୍ଡି ସ୍ୱରୂପ। ଏଠି ଅନେକ କଳାକାରଙ୍କର ଗୋଟିଏ ସମାହାର ରହିଛେ। ଆଉ ପ୍ରତ୍ୟେକ କଳାକାର ତାର କଳାକୁ ବିକଶିତ କଲେ ହିଁ ଦୁନିଆ ଜାଣିପାରେ ଯେ କଳା ଗୋଟିଏ ଅନ୍ତର୍ନିହିତ ଗୁଣ। କଳାକୁ କିଏ ନାଇଁ ଦେଖିଲା ପରେ କିଏ ବିଶ୍ୱାସ କରି ନାଇଁ ପାରେ ଯେ ଲୋକର ଭିତରେ କ'ଣ ଅଛି। ତ କଳାଟାକୁ ପରିପ୍ରକାଶ କଲେ ହିଁ କଳାଟା ପରିସ୍ଫୁଟନ ହେଇପାରେ। ତ ମୁଁ ଭାବୁଛି ଆଗାମୀ କଳାକାର ନାଟ ପାଇଁ ଆଉ ଅନେକ କଳାକାର ସୃଷ୍ଟି ହେଉଛନ୍ତି, ଆରୁ ନାଟର ଏବେ ମାହୋଲଟା ଚାରିଗଡ଼ରେ ଖେଲି ଯାଇଛେ। ତାପରେ ବିଭିନ୍ନ ଦେଶ ବିଦେଶରେ ମଧ୍ୟ ତାର ଭାଇଚାରା ସୃଷ୍ଟି କଲାଣି। ଏଣୁ ଆଗକୁ ଏଇ ନାଟ୍ୟକଳାଟା ଯେମିତି ଅଗ୍ରଗତି କରୁ, ଏହା ହିଁ ମୋର କାମନା। ତାର ସାଙ୍ଗେ ସାଙ୍ଗେ ମା ଠାକୁରାଣୀ, ଯେ କି ୟୁଟ୍ୟୁବର ଭାଇ ଆମର ସବୁବେଲେ ସହଯୋଗ କରି ଆସିଛନ୍, ତାଙ୍କର ୟୁଟ୍ୟୁବକୁ ସମସ୍ତେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ଏହା ମୁଇଁ ସମସ୍ତଙ୍କ ପାଖରେ ବିନୟ ଅନୁରୋଧ କରୁଛେ। ଧନ୍ୟବାଦ। ବହୁତ ଧନ୍ୟବାଦ। ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞାଙ୍କର ଦାୟିତ୍ୱଟା କାଣା ଆଉ ସେ ଆଜ୍ଞା ମାନେ କେନ୍ କେନ୍ ଜାଗାର କଳାକାରକେ ନେଇକରି ସଂଗଠନ କରିଛନ୍, ସେ ଆଜ୍ଞାଙ୍କର ଭୂମିକା କାଣା, ସେ ବିଷୟରେ କିଛି ଜାଣମା, ତାଙ୍କର ପରିଚୟ ଟିକେ ଜାଣମା ପ୍ରଥମ କରି। ନମସ୍କାର ଆଜ୍ଞା। ନମସ୍କାର। ଆଉ ସମସ୍ତ ଦର୍ଶକ ବନ୍ଧୁକେ ବି ନମସ୍କାର। ମୋର୍ ନାଁ ହଉଛେ ବେଦାନ୍ତ ଭୋଇ, ଗାଁ ହଉଛେ ଡଙ୍ଗରିଗୁଡ଼ା, କୋକସରା ବ୍ଲକ, ମୁଟେର ପାଖେ ମୋର୍ ଗାଁ। ଆରୁ ଏଇଟା ଯେନ୍ ଆମେ ନୂଆ ଅନୁଷ୍ଠାନ ଗଢ଼ୁଛୁଁ, ଯେନ୍ଟାକି ଦେଦରରେ ବିୟନ ଦା ସାଙ୍ଗେ ମିଶିକରି। ଆଜ୍ଞା। ବିୟନ ଦା ହଉଛନ୍ ଗୁଟେ ୟୁଟ୍ୟୁବର ଗୁଟେ। ଆଜ୍ଞା। ଆରୁ ମତେ କହେଲେ, ଆମେ ଆଗରୁ ବି ବହୁତ ବେଲେ ସାକ୍ଷାତ ପରିଚୟ ବି ହେଇଥିଲୁ ଯେ ସେ ମତେ କହିଥିଲେ ଯେ ତମେ ତ ସାଉଣ୍ଡ ଚଲେଇସ। ଆକ୍ଚୁଆଲି ମୁଇଁ ସାଉଣ୍ଡ ଚଲେଇ ବୁଲସି, ଅଲଗା ସାଉଣ୍ଡ ମାନକେ। ଆଜ୍ଞା। ଚଲେଇ ଯାଇଛେଁ। ଆଉ ଆକ୍ଚୁଆଲି ମୁଇଁ ମନୋଜ ଦା, ଯେନ୍ଟାକି ଆମର୍ ମା ସନ୍ତୋଷୀ ସାଉଣ୍ଡ, ଯେନ୍ଟାକି ଧର୍ମଗଡ଼, ମନୋଜ ଦା ବେଲେ ତ ଜାଣିଥିବେ ଆପଣମାନେ, ବହୁତ ଲୋକ୍ ଜାଣିଛନ୍। ଆଜ୍ଞା। ତାଙ୍କର୍ କାମ କରୁଥିଲି, ତାଙ୍କର୍ ଯେନ୍ଟା ଚଲାବାଟାକେ ଦେଖି ଦେଖି ଏକା ମୁଇଁ ଏତ୍କି ଶିଖିଛେଁ ଆର୍ ସାଉଣ୍ଡ ବି ଚଲେଇ ବୁଲୁଛେଁ। ଆର୍ ମୁଇଁ ଆର୍ ଗୁଟେ କାମ୍ ବି କରସି, ଯେନ୍ଟାକି ମା ସନ୍ତୋଷୀ ମେଲୋଡି ଅଛେ, ଆଜ୍ଞା। ମେଲୋଡିକେ ବି ଯାଏସି, ହେନା ମ୍ୟାନେଜରସିପ୍ କରୁଛେଁ। ଆଜ୍ଞା। ଆଉ ଇଟା ଯେନ୍ ଏବେ ଗୋଟେ ପ୍ରୟାସ କରିଛେଁ ଯେ ମୁଇଁ ଗୋଟେ କେନ୍ତା କରି ନିଜ ବେଲେ ନିଜେ ଗୋଟେ ଗଢ଼ବି ବୋଲିକରି, ସାଉଣ୍ଡ ତ ଚଲେଇ ଜାନିଛେଁ, ସେଥିର୍ଲାଗି ନିଜେ ସାଉଣ୍ଡ ଗୋଟେ ଇଟା ନୂଆ କରି କରବି ବୋଲୁଛେଁ। ଆରୁ ଇଟା ବିୟନ ଦା କହେଲା କି ଇଟା ନୂଆ ସବୁ ସାମାନ ଏବେ କିଣା ଯିବା, ଆରୁ ଇନ ନୂଆ ସେଟଅପ୍ ଏକା ଲାଗ୍ବା, ଆରୁ ଭଲ୍ ପୁରା ଭଲ୍ ସାଉଣ୍ଡ ଦେବା ଲାଗି ଏକା ଚେଷ୍ଟା କରୁଛେଁ। ଦର୍ଶକ ବନ୍ଧୁ ମାନକେ କେନ୍ତା ଭଲ୍ ଲାଗ୍ବା ବୋଲିକରି ପ୍ରୟାସ। ଆରୁ ନୂଆ ନୂଆ ଯେନ୍ ଭାବିଛେଁ, ନୂଆ ନୂଆ ଯଦି ସବୁ ଲୋକର ଆଶୀର୍ବାଦ ହେଲେ ସିଓର ନୂଆ ନୂଆ ଜିନିଷ୍ ବି ଲଗେଇ କରି ଦେଖାମି। ଆଜ୍ଞା, ବହୁତ ଧନ୍ୟବାଦ, ଖୁସି ଲାଗଲା। ଯାହା ହଉ, ଏମିତି ଆପଣଙ୍କର ଅନୁଷ୍ଠାନଟା ଯେନ୍ ଗଢ଼ିଛନ୍, ଏମିତି ଗଢ଼ଲା ସତ୍ ମାନେ ସବୁଦିନ ପାଇଁ ଯେନ୍ ବଜେଇ କରି ରଖିଛନ୍ ଆଜ୍ଞା। ଇଟା ଦେଖୁନ୍ ଆଜ୍ଞା, ଇଟା ଦର୍ଶକ ମନର ଆଶୀର୍ବାଦ ଆରୁ ତାକର ଯଦି ଭଲ ପାଇବା ଯଦି ହେବା ବେଲେ ଗ୍ୟାରେଣ୍ଟି ଆମେ ଆଗକେ ବହୁତ ଯାଇପାରମୁ। ଆରୁ କାଣା କହେମି, ସବୁ ତ ଦର୍ଶକ ବନ୍ଧୁ ବହୁତ ଧନ୍ୟବାଦ ଆଜ୍ଞା। ଦେଖନ୍ ଦର୍ଶକ ବନ୍ଧୁ, ଯାହା ହଉ ଆଜ୍ଞା ଗୋଟେ ନୂଆ ଅନୁଷ୍ଠାନ ଗଢ଼ିଛନ୍, ତାଙ୍କେ ଟିକେ ସହଯୋଗ କରନ୍। ଏ ଆମର ଚାରିଗଡ଼ ଯେନ୍ ଅଛେ, ଚାରିଗଡ଼ ଅନେକ ଜାଗାକେ ଯାଇକରି ଏ ନାଟଟା ପରିବେଷଣ କରନ୍, ଆଉ ତାଙ୍କର ଗାଁ ନାଁ ବି ବଢ଼, ତା ସହିତ ଗୁରୁ ନାଁ ବି ବଢ଼, କଳାକାର ନାଁ ବି ଆଗକେ ଯାଉ ବୋଲି ମୋର ଆଶା ଆଉ ବିଶ୍ୱାସ ଅଛେ। ତ ଆରୁ ଲାଷ୍ଟ ଏତ୍କି କହେବି, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ଟିକେ ବଢ଼େଇ ଦେବେ ଆରୁ ଲାଇକ୍ କରିବେ। ଆରୁ ଦାଦାକେ ବହୁତ ବହୁତ ଧନ୍ୟବାଦ। ତ ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞାଟା ବି ବର୍ତ୍ତମାନ ଆସିଛନ୍ ଗୋଟେ କିଛି ନି ହେଲେ ବି ଆମର କଳାହାଣ୍ଡି ଅଞ୍ଚଳରୁ, କିନ୍ତୁ ଦୂରରୁ ଟିକେ ଆସିଛନ୍। ତ ତାଙ୍କର୍ ଠାରୁ ଦୁଇ ପଦ ଜାଣମା। ଆପଣମାନେ ତ ଜାଣୁଛନ୍ କି ନି ତାଙ୍କେ, ମୁଇଁ ବି ନାଇଁ କହିପାରେ, କିନ୍ତୁ ତାଙ୍କର୍ ପୋଷାକ ଗେଟଅପ୍ରେ ଏକା ଆପଣ ଦେଖିଥିବେ, ଖାଲି ଚେହେରାରେ ନାଇଁ ଦେଖିଥିବେ, ମୁଇଁ ବି ନାଇଁ ଚିହ୍ନି ପାରୁଥି ମୁଇଁ ବି, କିନ୍ତୁ ତାଙ୍କର୍ ପୋଷାକରେ ମାନେ ଗୋଟେ ଏପିସୋଡ଼ ବନେଇଥିଲି। ନମସ୍କାର ଦାଦା। ନମସ୍କାର। ଧନ୍ୟବାଦ ଦାଦା, ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ମତେ ଆଣିଥିବାରୁ। ମୁଇଁ ତ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ଏଇଟା ଦ୍ୱିତୀୟ ବାର ଆସୁଛେଁ, ସେଥିପାଇଁ ବହୁତ ଖୁସି ଲାଗୁଛେ। ସବୁ ଦର୍ଶକକୁ ମୋର ନମସ୍କାର। ମୁଇଁ ହଉଛେ ରଞ୍ଜନ କୁମାର ପ୍ରଧାନ, ମୋର୍ ଗାଁ ହଉଛେ ଲେବେଡ଼, ବ୍ଲକ ଭବାନୀପାଟଣା, ଜିଲ୍ଲା କଳାହାଣ୍ଡି। ଆଉ ଏଇ 2000 ଯେନ୍ 26ଟା ଆସ୍ଲା, କେନ୍ତା ଖୁସିରେ କଟଲା ଆପଣଙ୍କର? 2026ଟା ଆସ୍ଲା ଦାଦା, କଟଲା ବେଲେ ଖୁସିରେ ଏକା କଟଲା। ଭଗବାନଙ୍କର ଦୟାରୁ, ରାଧା ମାଧବର ଦୟାରୁ ବଢ଼ିଆ କଟିଛେ ଦାଦା। ଆରୁ ବହୁତ ଆମର କାଣା କି ବେଦାନ୍ତ ଲାଞ୍ଜିଗଡ଼ରେ ବି ବହୁତ ଏନ୍ଜୟ କଲୁଁ। ସେନେ ମୁଇଁ ଜବ୍ଟେ କରସି ଛୋଟିଆ ମୋଟିଆ, ସେନେ ବହୁତ ଖୁସି ମନାଲୁଁ ଆରୁ ଖୁସି କଟଲା ଆରୁ। ତ ବହୁତ ଖୁସି ଲାଗଲା। ଆଉ ଗୋଟେ କଥା, ଆଜି ଯେନ୍ ଆସିଥିଲେ ବୈଠକରେ, ଆଜ୍ଞା। ଅନେକ ଜାଗାର କଳାକାରମାନେ ଥିଲେ, ଆଉ ଆମର ଗୁରୁ ଆଜ୍ଞା ବି ଥିଲେ। ଆଜ୍ଞା। ତ ତାଙ୍କର ସହିତ ମାନେ ଭାବ ପ୍ରେମରେ ଯେନ୍ ଆଦାନ ପ୍ରଦାନ ହେଇକରି, ଯେନ୍ ମିଶା ମିରା ହେଇକରି ଗୋଟେ ଠାନେ ଖାଇକରି ଗୋଟେ ଠାନେ ଯେନ୍ ବୈଠକଟା ହେଲା, ଆଜ୍ଞା। ତ କେତେ ଖୁସି ଲାଗଲା? ମତେ ତ ବହୁତ ଖୁସି ଲାଗଲା, ଯେହେତୁ ମୁଇଁ ସୁଧାଂଶୁ ଶେଖର ଗୁରୁ ମାମାକେ ମୁଇଁ ଜାନିଛେଁ ତାଙ୍କୁ। ଆରୁ ତାଙ୍କର୍ ପୁରାଣରେ ମୁଇଁ ପାରେ କଧି କରିଛେଁ ଖନାତରାନେ ବୋଧେ, ନାଇଁ, ସରି, କହର୍ଲାବେଡ଼ାରେ। ଆରୁ ଇଟା ତାଙ୍କର୍ ପୁରାଣ ଏକା ରଚିତ, ତାଙ୍କର୍ ପୁରାଣେ କରବି ବୋଲୁଛେଁ ବେଲେ ତାଙ୍କର୍ ଲେଖା ଗୁଟେ ଅନୋଖା ଥିସି। ଆଜ୍ଞା। ସତ୍ କହେବାକେ ଗଲେ ତାଙ୍କର୍ ଲେଖା ଗୁଟେ ଚରିତ୍ର ଗୁଟେ ଅନୋଖା ଥିସି। ତ ଅନେକ୍ ଜାଗାରେ ବି ଦେଇଛନ୍, ଗତ ବର୍ଷ ଦେଇଛନ୍ ଆମର ବାମ୍ନିଗୁଡ଼ାରେ, ଅଏଲାଜୋର୍ନେ ବହୁତ ଚଳିତ ହେଇଛେ, ତାପରେ ହିଞ୍ଜିଲିବେଲି ଗୁଟେ। ତ ଆମେ ଭାବଲୁଁ ଆମର ବିଏନ୍ ଦାଦା ମାନଙ୍କର୍ ସାଙ୍ଗେ କଥାବାର୍ତ୍ତା ହେଇକରି ତାଙ୍କର୍ ପୁରାଣଟେ ଆନୁ, ଆମେ ବି ଚଲଉଁ ବୋଲିକରି ଭାବଲୁଁ, ବୁଝଲ କେଁ? ତ ବହୁତ ଖୁସି ଲାଗଲା ଦାଦା, ସବକର୍ ସାଙ୍ଗେ ମିଶଲା ପରେ ନୂଆ କଲାକାର ମାନଙ୍କର୍ ସାଙ୍ଗେ ଭେଟନୁ। ତାପରେ ଆମର ଯେତ୍କି ସଖୀ ଟିମ୍ ମାନେ ତ ଆଇଛନ୍, ତାଙ୍କର୍ ସାଙ୍ଗେ ଭେଟ୍ ସାକ୍ଷାତ ହେଇଛୁଁ, ବୋଇଲେ ନୂଆ ଆମର ରାଜା ଦାଦା, ହିରୋ ଦାଦା ହଉଛନ୍, ଆରୁ ତମକେ ତ ଜାନିଛେଁ, ଆରୁ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ବି ଆସିଛନ୍। ଆଜ୍ଞା, ଆଜ୍ଞା। ତ ସବକର୍ ସାଙ୍ଗେ ଭେଟଲାକେ ବହୁତ ଖୁସି ଲାଗଲା ଦାଦା। ତ ଆମର ଦର୍ଶକ ବନ୍ଧୁ ମାନେ ଲାଗି କିଛି ଗୋଟେ ଝଲକ ହଉ, ଗୀତ ଟିକେ ଗାଇ ଦିଅ। ଗୀତ ଗୋଟେ ଗାଇ ଦଉଛେଁ, ଠିକ୍ ଅଛେ। ହେଲେ ଆମର ଗୀତ ଗୋଟେ ଅଛେ, ଯେତେବେଲେ ମୁଇଁ ଉଦ୍ୟାନ ବୁଲି ଗଲା ବେଲେ। ଫୁଲକୁ ଭମର ଦେଖ କେତେ ଭଲ ପାଉଛି, ଭମର ଆସିଛି ବୋଲି ଫୁଲ ରୁଷି ଯାଇଛି। ସେଇ ପ୍ରେମ ନିଶା ଲୋ ସଖୀ ମତେ ହେଇଛି, ସେଇ ପ୍ରେମ ନିଶା ଲୋ ସାଙ୍ଗ ମତେ ହେଇଛି। ବହୁତ ସୁନ୍ଦର ଲାଗଲା ଆଜ୍ଞା। ଧନ୍ୟବାଦ। ବହୁତ ଧନ୍ୟବାଦ। ତ ଏତେ ବାଟରେ ଆସିକରି ଯେନ୍ ଆସଲେ ଇନେ ଆଉ ଯେନ୍ ବୈଠକରେ ସାମିଲ ହେଲେ, ଆପଣ ନୂଆ ଅନୁଷ୍ଠାନରେ ଯେନ୍ ସାମିଲ ହେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ କଳାକାର ଆଜ୍ଞା, ଯେନ୍ତି କଳାକାରିତା କରବେ, ତ ସେ ଆଜ୍ଞାଙ୍କର ଠାରୁ ଆମେ ତାଙ୍କର ପରିଚୟ ଟିକେ ଜାଣମା। ତ ଆପଣମାନେ ହେଲେ ତ ନାଁ ତ ନେଇ ବି ଜାଣି ପାରିଥିବେ କି କେନ୍ ଗାଁର ବି ନେଇ ଜାଣି ପାରିଥିବେ, ତାଙ୍କର ଗାଁ ନାଁ ଜାଣମା, ତାଙ୍କର ନାଁ ଜାଣମା, ଆଉ ସେ ଆଜ୍ଞା କେନ୍ ଭୂମିକାରେ ଅଭିନୟ କରବେ ଏଇ ନାଟ୍ୟ ଯେନ୍ ଆଜି ଅନୁଷ୍ଠାନ ଗଢ଼ି ଉଠିଛନ୍, ସେନେ ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର। ଆଉ ମୋର୍ ପରିଚୟ ହେଲା ଆଜ୍ଞା ନାରାୟଣ ପାତ୍ର, ଆଉ ମୋର୍ ଗାଁ ହେଲା ଶଙ୍କରିଗୁଡ଼ା, ଥାନା ଜୁନାଗଡ଼। ଆପଣକେ ମୁଇଁ ୟୁଟ୍ୟୁବରେ ଦେଖିଥିଲି। ଆଜ୍ଞା। ଏଜ୍ ପହଲା ଆଜି ମୁଇଁ ଆପଣ ପାଖେ, ଆପଣଙ୍କ ୟୁଟ୍ୟୁବରେ ମୁଇଁ ଏଜ୍ କହେବାକେ ସୁଯୋଗ ପାଇଛେଁ। ଆଜ୍ଞା। ସେଥିପାଇଁ ଧନ୍ୟବାଦ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯାହା ହଉ ଆଜ୍ଞା, ଆପଣ ଜଣେ କଳା ପ୍ରେମୀ ବୋଲିକରି ତ ୟୁଟ୍ୟୁବକେ ବି ଦେଖିଲେ, ଆଉ ମାନେ ସେଇ କଳାକାର ମାନଙ୍କର ସହିତ ସାକ୍ଷାତକାରଟା ବି ଆପଣ ଦେଖିପାରିଲେ। ଆଉ ଯଦି ଜଣେ କଳା ପ୍ରେମୀ ନେଇ ଥିବା, ସେ ଲୋକ କିଛି ବି ନାଇଁ ଜାଣ, ଆମକେ ବି ନାଇଁ ଜାଣନ୍। ତ ଇନେ ଆସିଥିଲେ ଆଜିର ବୈଠକରେ, ତ କେନ୍ ଅଭିନୟ କରବେ ଆପଣ? ଆଜ୍ଞା, ମୋର୍ ଅଭିନୟ ହେଲା ରାଣୀ ଅଭିନୟ କରବି। ଆଜ୍ଞା। ଆଉ ବିଏନ୍ ଆଜ୍ଞା ମତେ ଡାକିଥିଲେ, ଆରୁ ସେ ମୋର୍ ସାଙ୍ଗେ ଆମର ଗୁଟେ ପିକନିକ୍ ଥିଲା, ଆରୁ ସେ ମୋର୍ ସାଙ୍ଗେ ମିଶଲାକେ ବହୁତ ବଢ଼ିଆ ଏନ୍ଜୟ କଲୁ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ଆଗେ ନାଟ କରିଥିଲେ ନା କି ଏଇଟା ପହିଲା କରି ନାଟ କରିବେ? ଆଜ୍ଞା, ଆଗେ ଗାଁରେ କରୁଥିଲି, ତାପରେ ତେତେଲ ଖୁଟିରେ ଗୋଟେ ଥିଲା, ସେନ ସାଇଡ୍ ହିରୋ କରିଥିଲି, ତାପରେ କୁଲିହାରୀରେ ବି ରାଣୀ ଭୂମିକା କରିଥିଲି। ଆଜି ବିଏନ୍ ଆଜ୍ଞା ମତେ ଡାକଲେ, ଏନେ ଆମର ଦେଦରରେ କରବେ ବୋଲି, ତାପରେ ସେନେକେ ଆଇଛେଁ, ରାଣୀ ଭୂମିକା କରବି ବୋଲିକରି ଭାବିଛେଁ। ତ କିଛି ଦର୍ଶକ ବନ୍ଧୁ ମାନେ ଦୁଇ ପଦ ଝଲକ ହେଇପାରବା? ଆଜ୍ଞା, କହେମା। ଆଜ୍ଞା। ଶ୍ରୀ ନୀଳ କନ୍ଦରେ ବିରାଜି ଠାକୁରେ, ଦୁଃଖ ନେଉ ଅଛି ହରି। ପତିତ ପାବନ ବାନା ଉଡ଼ାଉଛ, ଜଗତେ ପଡ଼ଇ ହୁରି। ହେ ଅବିନାଶୀ, ଦୁଃଖ ଯାଅ ନାଶି, ମାଗୁଛି ପଣତ ପସାରି। ଶଙ୍ଖ ଚକ୍ର ଧାରୀ ଗୋବିନ୍ଦ ମୁରାରୀ, ଆସ ଅବତରୀ, ଦୁଃଖ ନିଅ ହରି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଆପଣଙ୍କର ଗୀତ ବି ସତ। ଯାହା ହଉ, ମାନେ ନୀଳାଚଳ ନିବାସ, ମାନେ ଜଗନ୍ନାଥ ଧାମର ଗୀତ ପଦେ ଶୁଣାଇଲେ, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ ଆଜ୍ଞା। କଳା ପ୍ରତି ଆପଣଙ୍କର ଆଗ୍ରହ ଅଛେ, ଇଚ୍ଛା ଅଛେ ବୋଲିକରି ଆଜି ଆସିକରି ଏନେ ନାଟ କରିବି ବୋଲିକରି ଆପଣ ଆଉ ଗୋଟେ ଥର ଯେନ୍ଟାକି ଇଚ୍ଛା ପ୍ରକାଶ କରିଛନ୍। ତ ବହୁତ ବଢ଼ିଆ ଆଜ୍ଞା, ଏମିତି ଆଗକେ ଏଇ କଳାଟା ଆପଣଙ୍କର ବଢ଼ତେ ଚାଲିଥାଉ ବୋଲି ଆମର ମା ପାଖରେ ଅନୁରୋଧ ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ। ନମସ୍କାର ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ସେ କଳାକାର ଆଜ୍ଞାକେ ମୁଇଁ ତ ଜାଣି ପାରୁଛନ୍ ତାଙ୍କ, ଆପଣମାନେ ନାଇଁ ଜାଣି ପାରୁଥିବେ, ଆଉ ଅଧା ଆଜ୍ଞା ଜାଣି ବି ପାରୁଥିବେ, କିନ୍ତୁ ତଥାପି ତାଙ୍କର ମୁହଁରୁ ତାଙ୍କର ପରିଚୟ ଟିକେ ଜାଣମା। ଆଉ ସେ ଆଜ୍ଞାଟା ବର୍ତ୍ତମାନ କେନ୍ ନାଟକରେ ଅଭିନୟ କରିଥିଲେ, ସେ ବିଷୟରେ କିଛି ଜାଣ। ନମସ୍କାର ଆଜ୍ଞା। ସର୍ବପ୍ରଥମେ ତ ଆଜ୍ଞା ମା ଠାକୁରାଣୀ ଚ୍ୟାନେଲ୍ ମୋର୍ ବାବାକେ ନମସ୍କାର। ଆଜ୍ଞା। ଦ୍ୱିତୀୟରେ ମୋର୍ ଗୁରୁ ବିଦ୍ୟାଧର ପଟେଲ ଆଜ୍ଞାକେ ନମସ୍କାର। ତୃତୀୟରେ ଆଜ୍ଞା, ସୁଧାଂଶୁ ଶେଖର ଆଜ୍ଞାଙ୍କୁ ମୋର୍ କୋଟି ନମସ୍କାର। ଆଜ୍ଞା। ଚତୁର୍ଥରେ ମୋର୍ ଗାଁ ଦେବୀ ଦେବତା ସମସ୍ତଙ୍କୁ ନମସ୍କାର ଆଜ୍ଞା। ମୁଇଁ ହଉଛେଁ ଗ୍ରାମ ବଡ଼ଘୁମର ଚକାମଲେନ ନାଟ୍ୟ ଅନୁଷ୍ଠାନରେ ମୁଇଁ ରାଜା ରୋଲ୍ କରୁଥିଲି। ଆଜ୍ଞା। 2 ବର୍ଷ କରାହେଲା। ତୃତୀୟ ବର୍ଷ ତ ଇ ବର୍ଷ ଦେ ଦରକେ ମୁଇଁ ଆସିଛେଁ ଆଜ୍ଞା। ଆଜ୍ଞା। ମୋର୍ ନାଁ ହଉଛେ ପୂର୍ଣ୍ଣଚନ୍ଦ୍ର ମେହେର। ଆଜ୍ଞା। ବଡ଼ଘୁମର? ବଡ଼ଘୁମର। ଇ ମାନେ ବ୍ଲକ ଧର୍ମଗଡ଼? ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି, ଓଡ଼ିଶା। ଧନ୍ୟବାଦ, ବହୁତ ଖୁସି ଲାଗଲା। ତ ଏତେ ବାଟରୁ ଯେନ୍ ଆପଣ ଆସିଛନ୍ ଘୁମର ଗାଁରୁ, ଆଜ୍ଞା। ଆଉ ଏଇ ଦେ ଦର ନାଟରେ ଅଭିନୟ କରି ବୋଲଛନ୍, ତ କେତେ ଖୁସି ଅଛନ୍ ଆପଣ? ଖୁସି ତ ଆଜ୍ଞା ଦେଖନ୍, ଇଟା ଅତ୍ୟନ୍ତ ଖୁସି ହେ। କଲା ଯଦି ଯେତେ ଦୂରକେ ଆଗକେ ଯିବା, ଏତ୍କି ତ ଖୁସି ଲାଗ୍ବା ନା ଆଜ୍ଞା। ଆଜ୍ଞା, ଆଜ୍ଞା। ଆର୍ ଖୁସିର ଆର୍ କାଣା ଅଛେ? ହଏ। ତ ଗୋଟେ କଥା ହେ, ଆଉ ଆପଣ ଆଜି ତ ଅନେକ ଜାଗାର କଳାକାରମାନେ ଏନେ ଥିଲେ। ଆଜ୍ଞା। ଅନେକ କଳାକାର ସହିତ ଭାବ ପ୍ରେମ ଆଦାନ ପ୍ରଦାନ ହେଲା। ଆଜ୍ଞା। କିନ୍ତୁ ଇନ ଗୁରୁ ଆଜ୍ଞା ବି ଥିଲେ, ଆଉ ଯେନ୍କି ନାଟ୍ୟ ପରିଚାଳନା କରୁଥିଲେ, ଯେନ୍କି ବେନ୍ ଆଜ୍ଞା, ସେ ଆଜ୍ଞା ବି ଥିଲେ। ଆଜ୍ଞା। ଏମାନେ ସନେ ମିଶିକରି ଆଜି ଭତ୍ରା ଡ୍ୟାମ୍ରେ ଯେନ୍ ବୈଠକଟା ହେଲା, ତ ଇନେ କେନ୍ ମତାମତ ଦେଇଥିଲେ ଆପଣ? ମତାମତ ତ ଦେଇଥିଲି ଆଜ୍ଞା। ଦେଖନ୍, ଗାଁର ଅନୁଷ୍ଠାନରେ ମୁଇଁ ଛାଡ଼ିକରି ବର୍ତ୍ତମାନ ଦେ ଦରକେ ଆଇଛେ, ମାନେ ମୁଇଁ ସବୁଦିନର ପାଇଁ ରହେବି ବୋଲିକରି ଆମର୍ ଗୁରୁ ସୁଧାଂଶୁ ଶେଖର ଆଜ୍ଞା ବି ମତେ କହେଲେ ଫୋନ୍ କରି କରି, ଆଜ୍ଞା ଇଚ୍ଛୁକ ଅଛନ୍ କେଁ ବଏଲାକେ, ନିଶ୍ଚୟ ଇଚ୍ଛୁକ ଅଛେଁ ଆଜ୍ଞା ବଏଲି। ଆମର୍ ବିଏନ୍ କ୍ରିଏସନ୍ ଆଜ୍ଞା ହଉଛେ ମୋର୍ ଅତ୍ୟନ୍ତ ଘନିଷ୍ଠ ବନ୍ଧୁ, ସଦାବେଲେ କଥାବାର୍ତ୍ତା ହଉଛୁଁ। ସେମନକେ କଥା ଦେଇଛେଁ ବେଲେ ଆଜ୍ଞା, ମୁଇଁ ଗ୍ୟାରେଣ୍ଟି ମୁଇଁ ରହେବି। ଆଚ୍ଛା, ଆଚ୍ଛା। ବର୍ଷେ ପରେ ଫେର୍ ଦ୍ୱିତୀୟ ବର୍ଷ ପାଇଁ କହିପାରବି, କିନ୍ତୁ ମୁଇଁ ରହେବି ଅବଶ୍ୟ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ତ ଆପଣ ଯେନ୍ ନାଟ ମନ୍ତେ କରୁଥିଲେ ଆଜ୍ଞା, ଯେନ୍ଟାକି ଶ୍ରୀ ଗୁରୁ ବିଦ୍ୟାଧର ପଟେଲ ଲେଖାରେ, ହଁ ସାର୍। ତ ସେନେ ଗୋଟେ ରାଣୀ ଲଗେ ଗୋଟେ ଗୀତ ଥିଲା ଆପଣଙ୍କର, ସେ ଗୀତ ପଦେ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇଦେଲେ ନିହାତି। ରାଣୀ ଲୋକର ଗୀତ ଆଜ୍ଞା। ଆଜ୍ଞା। ବିମ୍ବ ଧରି କୁସୁମ ମଞ୍ଜରୀ ପିଣ୍ଡ ପଞ୍ଜୁରୀ ସାରି ରୂପସୀ ମୀନ ନୟନା। ମଧୁ ରାତିର ତୁମେ ମଲ୍ଲୀ ବାସନା, ମଧୁ ରାତିର ତୁମେ ମଲ୍ଲୀ ବାସନା। ବିମ୍ବ ଧରି କୁସୁମ ମଞ୍ଜରୀ ପିଣ୍ଡ ପଞ୍ଜୁରୀ ସାରି ରୂପସୀ ମୀନ ନୟନା। ମଧୁ ରାତିର ତୁମେ ମଲ୍ଲୀ ବାସନା। ବହୁତ ସୁନ୍ଦର। ଗୀତ ଅଛେ ଆଜ୍ଞା, ଆରୁ ଅନ୍ତରା ବି ଅଛେ, ମୁଇଁ ବହୁତ ଧନ୍ୟବାଦ ଆଜ୍ଞା। ଯାହା ହଉ, ଯାହା ହେଲେ ଟିକେ ମନ ଟିକେ ନାଇଁ ବୁଝଲା ଆଜ୍ଞା। ଗୋଟେ ଗୀତ ଆପଣଙ୍କର ଗୀତ ଗୋଟେ ଅଛେ, ଆଜ୍ଞା। ଖାଲି ଜଷ୍ଟ ଟିକେ ପରା। ଆଉ ଗୋଟେ ଗୀତ କହିବି। ଟିକେ ଡଣା କାଟିନ୍ ପୋଖେ ଖାଇଲେ ଯେନ୍ ଜାଣି ହେସି। ଠିକ୍ ଅଛେ ଆଜ୍ଞା। ଡଣାର ମିଠା। ଗୋଟେ ଗୀତ କହିଦଉଛେ। ଆଜ୍ଞା, ସେ ଯେନ୍ଟା କି ଆପଣଙ୍କର ପ୍ୟାଥେଟିକ୍, କି କହିବି। କି କହିବି ଆଜ୍ଞା। ଆଜ୍ଞା। କି କହିବି ଅତୀତର ଦୁଃଖ କାଳି, ମୁଁ କି କହିବି ଅତୀତର ଦୁଃଖ କାଳି, ରାଣୀ ବିୟୋଗେ ଏ ରାଜପ୍ରାସାଦେ, ରାଣୀ ବିୟୋଗେ ଏ ରାଜପ୍ରାସାଦେ, ସୁଖରେ ମୋ ଦିନ ସରୁନି। କି କହିବି ଅତୀତର ଦୁଃଖ କାଳି, ମୁଁ କି କହିବି ଅତୀତର ଦୁଃଖ କାଳି। ଆଉ ଅନ୍ତରା ନି କହେ ନା ଆଜ୍ଞା। ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ଆଜ୍ଞା, ଦିଲକେ ବି ଛୁଇଁଲା, ଆମର ଦର୍ଶକ ବନ୍ଧୁମାନେ ଦିଲକେ ବି ନିହାତି ଛୁଇଁଛେ ଏଇଟା। ବହୁତ ଧନ୍ୟବାଦ ଆଜ୍ଞା, ଏତେ ବାଟରୁ ଆସିକରି ଯେ ନାଇଁ ଆପଣ ଅଭିନୟ କରବେ। ଧନ୍ୟବାଦ ସାର୍। ବହୁତ ଖୁସି ଲାଗଲା। ବହୁତ ବହୁତ ଖୁସି। ଆଜ୍ଞା। ଆଉ ଜଣେ କଳାକାର ଆଜ୍ଞା ଅଛନ୍, ଦେଖବାକେ ତ ପୁରା ୟଙ୍ଗଷ୍ଟାର ଭଳିଆ ଦିଶୁଛନ୍, ହିରୋ ଭଳିଆ ବି ଦିଶୁଛନ୍, କିନ୍ତୁ ଏଇ ନାଟକରେ କେନ୍ ଅଭିନୟ କରବେ ତାଙ୍କର ବିଷୟରେ କିଛି ଜାଣମା ଆଉ ତାଙ୍କର ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ପରିଚୟ ହେଲା, ମୁଇଁ ହଉଛେଁ ବଡ଼ଘୁମର ନାଟକର ମାନେ କ୍ଷୁଦ୍ର କଳାକାରଟେ ଥିଲି ଆଜ୍ଞା। ଆଜ୍ଞା। ବର୍ତ୍ତମାନ ଆଜି ମାନେ ପ୍ରଥମ କରି ଗୋଟେ ବୈଠକ ହେଲା, ମାନେ ଯେନ୍କି ଦେଦର ଗ୍ରାମର ମାନେ ଅନୁଷ୍ଠାନ। ଆଜ୍ଞା, ଆଜ୍ଞା। ସେନୁ ନିକେ ଆଜି ନିକେ ଆମର୍ ଭତ୍ରା ଡ୍ୟାମ୍‌ରେ ନିକେ ତାଙ୍କର୍ ପ୍ରଥମ ବୈଠକ ଥିଲା। ସେନ ନିକେ ମତେ ଡାକିଥିଲେ ଆଉ ମୁଇଁ ସେନ ଆଜି ଆସିକରି ନିକେ ଉପସ୍ଥିତ ହେଇଛେଁ। ଆଜ୍ଞା। ଆଉ ତାଙ୍କର୍ ଅନୁଷ୍ଠାନରେ ମତେ ଇ ବର୍ଷ ନାୟକ ଭୂମିକାରେ ଅଭିନୟ କରବାର୍ ଲାଗି ସୁଯୋଗ ମିଲିଛେ ଆଜ୍ଞା। ହଏ। ତ ଏ ବର୍ଷ ମୁଇଁ ତାଙ୍କର୍ ସେଇ ଅନୁଷ୍ଠାନରେ ନାୟକ ଭୂମିକାରେ ଅଭିନୟ କରବି। ଅଭିନୟ କର। କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜ୍ଞା। ମାନେ କଳାକାର ମାନେ ତ ଅଲଗା ଅଲଗା ମାନେ ଗାଁରୁ ସବୁ ଆସିକରି ନିକେ, ଆଜ୍ଞା, ଆଜ୍ଞା, ଗୋଟେ ଜାଗାରେ ନିକେ ପୁରା ମିଳିତ ହେଇଛୁ, ଭଲ ଲାଗୁଛେ। ତ ଆପଣଙ୍କର ଗାଁରେ ଗୋଟେ ନାଟ ଥିଲା, ସେନେ କେନ୍ ଭୂମିକା ଅଭିନୟ କରିଥିଲେ ଆପଣ? ହଁ, ଆମର୍ ଗାଁରେ ଯେନ୍ ନାଟ ଥିଲା ଆଜ୍ଞା, ସେ ନାଟରେ ନିକେ ଗୁରୁ ବିଦ୍ୟାଧର ଗୁରୁଙ୍କର ମାନେ ଲେଖା ଥିଲା, ସେନ ମୁଇଁ ମୁଖ୍ୟ ନାୟକ ଅଭିନୟ ଏକା କରୁଥିଲି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ନିହାତି ଖୁସିର କଥା ଆଜ୍ଞା ଏଇଟା ବି। ହଏ। ତ ଗୀତ ବି ଦୁଇ ପଦ ଆମର ଦର୍ଶକ ବନ୍ଧୁମାନକେ ଶୁଣବାକେ ମିଲବା ଏବେ। ନିଶ୍ଚୟ ଆଜ୍ଞା। ଆଜ୍ଞା। ରୂପସୀ ରୂପମୟୀ ରାଜନନ୍ଦିନୀ, ରୂପସୀ ରୂପମୟୀ ରାଜନନ୍ଦିନୀ, ପ୍ରେମ ଜାଳରେ ମତେ ଫସାନା ତୁହି, ଫେରି ଯାଅ ଲୋ ରୂପସୀ ପ୍ରେମ ପାଗେଳି, ଲାଜ ସରମ ମୁଖରେ ନାହିଁ ତୋହରି, ଫେରି ଯାଅ ଲୋ ରୂପସୀ ପ୍ରେମ ପାଗେଳି, ଲାଜ ସରମ ମୁଖରେ ନାହିଁ ତୋହରି। ଏଇ ଦେଦର ଗାଁର ଯେନ୍ ଅନୁଷ୍ଠାନକେ ଆଜି ଯେନ୍ ଗଢ଼ି ଉଠୁଛନ୍, ହଁ, ହଁ। ତ ଏଇ ଅନୁଷ୍ଠାନରେ ଯାହା ହଉ ସମସ୍ତେ ମିଶିକରି ଯେନ୍ ରାମ ଯେନ୍ ସେତୁବନ୍ଧକେ ବାନ୍ଧିଥିଲେ, ହଁ, ହଁ। ସେ ଗୁଣ୍ଡୁଚି ମୂଷା ବି ନେଇକରି ଯେନ୍ ଟିକେ ଟିକେ କରି ସେ ଲୋକ ବି ଟିକେ ସହଯୋଗ ଦେଇଥିଲେ, ହଁ। ସେନ୍ତା ସହଯୋଗ ଦେବାଟା ହିଁ ନିହାତି ଆବଶ୍ୟକ। ନିହାତି, ନିହାତି। ଆଉ ଯାହା ହଉ ଏନ୍ତି ଆଗକେ ଅନୁଷ୍ଠାନଟା ଗଢ଼ି ଉଠୁ। ହଁ। ଆଉ ଆମର ଯେନ୍କି ସୁଧାଂଶୁ ଆଜ୍ଞାଙ୍କର ବହିଟା ବି ଗତ ବର୍ଷ ଅନେକ ଜାଗାକେ ଦେଇକରି ସେ ନାଟଟା ମାନେ ବି ଆଗକେ ବଢ଼ି ଚାଲିଛନ୍। ତ ଆଉ ସେ ଗୁରୁ ଆଜ୍ଞାଙ୍କର ବହି ବି ଇନେ ଆଉ ସ୍ଥାନ ପାଇଯାନ୍। ହଁ, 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 ହଁ। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ଯେନ୍ ହିରୋ ଭୂମିକା ଆପଣ ଦମଦାର ସହିତ ଅଭିନୟ କରନ୍ ଆଉ ଅନେକ ଗାଁରେ ପରିଚୟ ହନ୍ ବୋଲି ମୋର ଆଶା ଆଉ ବିଶ୍ୱାସ। ହଁ, ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା, ନମସ୍କାର। ଦର୍ଶକ ବନ୍ଧୁ, ଇଟା ଗୋଟେ ଦେଖନ୍ ଯେ ଯାହା ହେଲେ ବି ଇଟା ଗୋଟେ ଭତ୍ରା ଡ୍ୟାମ୍ ବୋଲିକରି ଅଛେ। ଆଉ ଇନେ ଯେନ୍ତା କି ଆଜି ବର୍ତ୍ତମାନ, ଏବେ ବର୍ତ୍ତମାନ ଆଜି 11 ତାରିଖ, ମାନେ 2026 ମସିହାର ଜାନୁଆରୀ ମାସରେ ମାନେ ପିକନିକ୍ କରବାର୍ ଲାଗି ଯେନ୍ ଅନେକ ଦର୍ଶକମାନେ ଆସିଛନ୍। ଆଉ ଇନେ ପୁରା ଇଟା ଗୋଟେ ନୌକା ବିହାର କରବାର୍ ଲାଗି ବି ଅଛେ। ଆଉ ଇ ଜାଗା ବି ଦେଖୁନ୍, ଇଟା ଗୋଟେ ବଢ଼ିଆ ଜାଗା, ଗୋଟେ ବଢ଼ିଆ ପ୍ଲେସ୍ ଗୋଟେ ଏକା। ଆମର ଇଟା ଜୁନାଗଡ଼ ବ୍ଲକରେ ଆସୁଛେ ଇଟା। ଆଉ ଏ ଜୁନାଗଡ଼ ବ୍ଲକରେ ଆସୁଛେ। ଆପଣମାନେ ଯଦି କିଏ ନାଇଁ ଦେଖଲାର ମାନେ ଦେଖୁନ୍, ଗାଡ଼ି ଘୋଡ଼ା ତମେ ଦେଖୁନ୍, ଆଜି ଗୋଟେ 11 ତାରିଖ ଆଉ ଜାନୁଆରୀ ମାସର। ତ ଇନେ ଆପଣମାନେ ବି ନିହାତି ଆସନ୍ ଆଉ ନୌକା ବିହାର ବି କରନ୍। ଆଉ ମୁଁ ଟିକେ ଆଗକେ ଦେଖାବି, ଆଉ ଆଗଲି ଟିକେ ଭିଜୁଆଲ ଟିକେ ଅଛେ, ଦେଖୁନ୍ କେତେ ବଡ଼ ଇଟା ଡ୍ୟାମଟା, ମାନେ ଯୋଜନା, ଏତେ ବଡ଼ ଡ୍ୟାମ୍, ମାନେ ଭତ୍ରା ଡ୍ୟାମ୍ କୁହାଯାଏସି ଇଟାକେ। ତ ବହୁତ ବଡ଼ ଅଛେ, ମାନେ ବହୁତ ଏରିଆରେ ଅଛେ, ଇଟା ପାହାଡ଼ ଅଛେ, ସିଆଡ଼େ ବି ଆଗକେ ପାହାଡ଼ ଅଛେ। ତ ଏଇଭଳି ଯେନ୍ତା କି ଦୃଶ୍ୟ ଅଛେ ଏଇ ଜାଗାରେ, ଆଉ ଏ ଜାଗାରେ ହିଁ ବୈଠକଟା ହେଇଥିଲା। ଆଉ ଏଇ ବୈଠକ ହେଇକରି ବହୁତ ଖୁସି ଲାଗଲା। ଦେଖୁନ୍ ଯେତେ ଗାଡ଼ି ଘୋଡ଼ା ବି ଲାଗିଛେ। ତ ବହୁତ ବହୁତ ଧନ୍ୟବାଦ। ଯାହା ହଉ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ଦେଖୁଥିଲେ।